ଇଟା ମୋର୍ ଝିଅଟେ ଲାଗ୍ବା। ତ ଇଟା ଆମେ ଆସିଥିଲୁ ଗୁଟେ ପାର୍ଟି ଫଙ୍କସନ୍, ନେମିଂ ସେରେମନି କହିପାରବେ। ତ ଇଟା ତାଙ୍କର୍ ଘରେ ଇଟା କରୁଛନ୍। ତାପରେ ବି ମାନେ ବାହାରେ ବି ଭୁଜି ଦେବେ। ତ ପହଲା ଫାଷ୍ଟ ଅଫ୍ ଅଲ୍ ତ ମାନେ ପୂଜା ଥିଲା ଘରେ, ତାର୍ ପରେ ଯିମା ପାର୍ଟିକେ, ରାତିରେ ଥିଲା। ଆଉ ଏଇଟା ଦେଖ, କେତେ ମାନେ ଜେଣ୍ଟାଲି କରିଥିଲେ, ଆଉ କୀର୍ତ୍ତନ ମାନେ ବି ରଖିଛନ୍, ଯେନ୍ଟା କି ଆଜକାଲି ସବୁ ଲୁକି ଯାଉଛେ ନ ଏ ସବୁ ପରମ୍ପରା ମାନେ, ତ ସେଟାକେ ବି ଇନକ୍ଲୁଡ କରିଛନ୍। ବହୁତ ହି ବଢ଼ିଆ ଲାଗଲା ଆଣ୍ଟି ଘରେ। ତାପରେ ଏଇଟା ଦେଖ, ମୁଇଁ ବି ଟିକେ ନାଚି ତ କେଭେ ନି ଥେଇ ଏନ୍ତା ଗିନି ବଜେଇକିନା, ଫିର୍ ବି ଟିକେ ଟ୍ରାଏ କଲି, ବଢ଼ିଆ ହେଇଛେ ବି। ତାପରେ ଏଇଟା ତାଙ୍କର ପୋତି ସାଙ୍ଗେ, ମାନେ ତାଙ୍କର ନାତିନ୍ ସାଙ୍ଗେ ଏଇଟା ନାଚୁଛନ୍। ଆଉ ଲେଡ଼ିଜ୍ କୀର୍ତ୍ତନ ଏଇଟା ଆନିଥିଲେ ଗୁଟେ ଗାଁରୁ ଗୁଟେ, ପଚରୁଥିଲି କାଣା କେନୁ ଗୁଟେ କହୁଥିଲେ ତା ଗାଁର ନାଁ। ତାପରେ ଏଇଟା ଆମେ ଆସିଗନୁ ସ୍ୱୟଂକେ, ଯେନ୍ନ କି ପାର୍ଟି, ଗ୍ରାଣ୍ଡ ପାର୍ଟି ଥିଲା ରାତିରେ। ତ ଏଇଟା ଦେଖ, ଆଣ୍ଟି ଏ, ତାଙ୍କ ନାତେନ୍ ଏକା, ଆଉ ଏଇଟା ଆମ ସବୁ ଫ୍ରେଣ୍ଡ ସର୍କଲ୍ ମାନେ, ରିଲେଟିଭ୍ ମାନେ ଥିଲେ। ଆଉ ଏଇଟା ଭିତରେ ନେ ମାନେ ଇଏ କରିଥିଲେ, ଫଟୋ ସେସନ୍ କରିଥିଲେ, ଆଉ ବାହାରେ ନେ ଫାଷ୍ଟଫୁଡ୍ କରିଥିଲେ ଗୋଟେ ଜାଗାରେ, ଆର ସାଇଡ୍ରେ ଡିନର। ଏଇଟା ଦେଖ, ମୋର ସବସ୍କ୍ରାଇବର, ମାନେ ମୋର ଫଲୋଅର୍ସ ମାନେ ଫେସବୁକ୍ର ଏ। ତ ଭେଟଲେ ମତେ କହେଲେ, ବହୁତ ବଢ଼ିଆ ଲାଗଲା, ଫଟୋ ଭିଡ଼ିଓ ବି ଟିକେ ହେଇଦେଲୁ ତାର ସାଙ୍ଗେ। ହଁ, ତାପରେ ଏଇଟା କିଛି ଚୁଟୁପୁଟୁ ଆଇଟମ୍ ମାନେ ବନିଥିଲା, ଯେନ୍ଟା କି ମୁଇଁ ଟିକେ ଟିକେ ଖାଇଲି, ଆଉ ଜଷ୍ଟ ଟିକେ ଟିକେ ଦେଖେଇ ଦେଇଛେଁ କାଣା କାଣା କେନ୍ତା ହେଇଥିଲା ବୋଲିକିନା। ଓଭରଅଲ୍ ବହୁତ ହି ବଢ଼ିଆ ଥିଲା, ବେଷ୍ଟ ଲାଗୁଥିଲା। ଭିଡ଼ିଓଟା ଯଦି ମୋର୍ ଭଲ୍ ଲାଗୁଛେ ବେଲେ ପ୍ଲିଜ୍ ଲାଇକ୍ଟେ ଆଉ ସବସ୍କ୍ରାଇବ୍ଟେ କରିଦେବେ ୟୁଟ୍ୟୁବରେ ଦେଖୁଛନ୍ ବେଲେ, ଆଉ ଫେସବୁକ୍ରେ ଦେଖୁଛନ୍ ବେଲେ ଫଲୋଟେ ନିହାତି କରିଦେବେ। ୟୁଟ୍ୟୁବରେ ମୋର୍ ଅଲ୍ ଇନ୍ ୱାନ୍ ନାଁରେ ଅଛେ, ଆଉ ଫେସବୁକ୍ରେ ମିଲି ମେହେର ନାଁରେ ଅଛେ। ତ ଏଇଟା ତାଙ୍କର ମା ବାପା ଏ, ଆଉ ନାତୁଣୀ ଦେଖ ଶୁଇ ପଡ଼ିଥିଲା ନା, ବେଲେ ଡାଁ ଫାରିକିନା ଦେଖୁଛି କାଣା ଏ ବୋଲିକିନା। ଆଏସି ବହୁତ, ଆଏସି ଆଉ ମାନେ ଘରକେ ଆନବ ବୋଲେ କାନ୍ଦସି କାନ୍ଦ୍ରି। ଆଉ ଏଇଟା ତାଙ୍କର ଘର, ସେ ମାନେ ଝିଅର ମାର, ଏଇଟା ତାର ଭାବିର ପୁଅ ଏ। ସୁନ୍ଦରୁଟେ ଛୋଟ ବେଲୁ ଏକା ତାକେ ଚିତା ଚିତି ଲଗେଇ ଦେଇଛନ୍ ସେମାନେ, ଇଏ ଏ ନା, କାଣା କହେସନ୍ କି ହେଟା କାଁ, ମାଛ ମାଂସ ନାଇଁ ଖାନ୍ ଇଏ ବାଲେ ଏ। ଆଉ ତ ଏଇଟା ଦେଖ, ସେମାନେ ବି ଖୁସି ଯାଉଥିଲେ ମୋର୍ ସାଙ୍ଗେ ଭେଟିକିନା। ତ ଛୋଟ କ୍ଲିପ୍ଟେ ଏଡ୍ କରିଦେଇଛେଁ। ଆଉ ଏଇଟା ଆମେ କିଛିଟା ଫଟୋ ସେସନ୍ ଏ, ଆମର୍ ନିଜର ନିଜର ଲୋକ୍ ଭିତରେ ଏ। ଆଉ ତ ଏଇଟା ଛୁଆର ମା ଆର୍ ସେ ମୁଇଁ, ଆମେ ଗୁଟେ ଗାଁର ଝିଅ ଏ ଦୁଇ ଜଣ ଯାକ। ଏଇଟା ବି ଆମର୍ ରିଲେଟିଭ୍ ଏ, ବଲାଙ୍ଗୀରର ଏକା ଏ। ମୋର୍ ଫଲୋଅର୍ସ, ମୋର୍ ଫ୍ରେଣ୍ଡସ୍, ସାଙ୍ଗସାଥି। ଆଉ ଏଇଟା ପୂଜାରଟା ଆରତି କରୁଥିଲେ ଘରେ ନା। ଦେଖୁନ୍, ଭିଡ଼ିଓ ଯଦି ଭଲ ଲାଗଲା ବେଲେ ଲାଇକ୍ଟେ ଆଉ ଫଲୋଟେ ନିହାତି କରିଦେବେ। ସମସ୍ତଙ୍କୁ ଧନ୍ୟବାଦ।